ସୋ ମାର୍କେଟରୁ ଆସ୍ଲା ପରେ ସାଇକେଲ ଆଉ ଛତାଟେ ଧର୍ସି ଆରୁ ପଲେଇସି ଆମର୍ ଡୁଲି ଆଡ଼େ। ଆସ୍ଲା ବେଲେ ମୌସମ ଯେନ୍ତା ହେଇଥିସି ଯେ ତ ମୋର୍ ଦିଲ୍ ପୁରା ଗାର୍ଡେନ ଗାର୍ଡେନ ହେଇଯାଇସି। ତାପରେ ଇ ବ୍ୟୁଟିଫୁଲ ସିନେରୀକେ ଦେଖି ଦେଖି ମୁଇଁ ପୁରା ପହଞ୍ଚି ଯାଇସି ଆମର୍ ଖେତ୍କେ। ଯେନ୍ତା ଖେତ୍କେ ପହଞ୍ଚିନି ସେନ୍ତା ପାଏନ୍ ପଡ଼ବାର୍ ବି ଷ୍ଟାର୍ଟ ହେଇଗଲା। ଆଉ ଏତେ ପାଏନ୍ ପଡ଼ିଥିସି ଯେ ପୁରା ଡୁଲି ମନ ତ ପେକ୍ ପେକ୍ ହେଇଯାଇଥିସି ନା। ଆଉ ଇନେ ପାଏନ୍ ପଲଉଥିସି ଯେ ମୁଇଁ ମାଏଟ୍ ଟିକେ ଆନ୍ସି ଆଉ ଇଟାକେ ବାନ୍ଧି ଦେସି, ଯେନ୍ତା କି ପାଏନ୍ ଆର୍ ନାଇଁ ଯାଇପାରୁ ନା ବୋଲିକରି। ତାପରେ ଇଟାକେ ମୁଇଁ ଭଲସେ ବାନ୍ଧି ବୁନ୍ଧା ଦେସି ଆଉ ତାପରେ ପଲେଇ ଯାଇସି। ଆଉ ଆର୍ ଗୁଟେ ଡୁଲି ଆଡ଼େ ପଲେଇ ଆଇସି ଆଉ ଦେଖ୍ସି ସେନେ କେନ୍ତା ହେଇଛେ, ପାଏନ୍ ମନ କେନ୍ତା ଠିକ୍ ଅଛେ କି ନି, ଆଉ କେନ୍ ଆଡ଼େ ଯାଉଛେ କି କେନ୍ତା ବୋଲି ଦେଖି ଦେଖ୍ସି। ଦେଖ୍ଲା ବେଲେ ଇନେ ଗୁଟେ ପାଏନ୍ ପଲେଇ ଯାଉଛେ, ତାର୍ ମାଏଟ୍ ଟିକେ ଆନ୍ସି ଆଉ ଇଟାକେ ବାନ୍ଧବାକେ ଦେଇଦେସି। ଇଟାକେ ଭଲସେ ବାନ୍ଧି ଦେସି, ଯେନ୍ତା କି ଆଉ ପାଏନ୍ ନାଇଁ ଯାଉନା ବୋଲିକରି। ସେଟାକେ ଆଉ ଟିକେ ଭଲ୍ କରି ପାଏନ୍ ମାଏଟ୍ ମୁଟା ଆନିକରି ସେଟାକେ ଦେଇଦେସି। ତାପରେ ମୁଇଁ ପଲେଇ ଆଇସି ଆମର୍ ମଟର ବସାର ଲଗେ, ଆଉ ମଟରକେ ଦେଖ୍ସି ଦୁଇଟା ମଟର ଅଛେ କି ନାଇଁ ନା ବୋଲିକରି। ଦେଖ୍ଲାକେ ତାପରେ ଦୁଇଟା ମଟର ଥିସି, ତାପରେ ଦେଖିକରି ମୁଇଁ ତାପରେ ପଲେଇ ଆଇସି। ତାପରେ ଇନିକେ ମୁଇଁ ପଲେଇ ଆଇସି, ଦେଖ୍ଲା ପରେ ଦେଖ୍ସି ଯେ ଯେନ୍ ହିସାବେ ଭ୍ୟୁ ମାନେ ଆସୁଛି ତ ମୁଇଁ ପୁରା ପାଗଲ୍ ହେଇଯିସି। ତ ହସି କରି ପୁରା ଫଟୋ ଦୁଇଟା ଉଠେଇ ଦେସି ଆଉ ଭିଡ଼ିଓ ଟିକେ ବନେଇ ଦେସି ଆଉ ରିଲ୍ସ ଫିଲ୍ସ ବି ଟିକେ ବନେଇ ଦେସି। ଆଉ ତାପରେ ଘରକେ ଯିବାକେ ବି ଟିକେ ଡେରି ହଉଥିସି ନା, ତ ମୁଇଁ ସେନୁ ତାପରେ ଘରକେ ଯିବାକେ ବାହାରି ଯାଇସି।